5 ଦିନ କି କେନ୍ତା କରି କହ। ସମକୁ ମୋର୍ ଜୁହାର୍, ଜୟ ମା ସମଲେଇ। ଆଜି ହଉଛେ ଶନିବାର୍। ଆଉ ଦେଖୁନ୍, ଇଟା ମୁଇଁ ସକାଲୁ ଆମର୍ ନିନିକେ ଇଟା ଛାତ୍ ଉପରକେ ଆନିକରି ଚାହା ଆଉ ବିସ୍କୁଟ୍ ଇଟା ଖୁଅଉଛେଁ। ଆଉ ସକାଲ ସକାଲ ଖାଲି ଟିକେ ଥଣ୍ଡା ଲାଗୁଛେ, ତାପରେ ଖରା ଟିକେ ଦିନର୍ ବେଲିଆ ବଢ଼ଲାନ। ଆଉ ଇଟା ଦେଖୁନ୍, ଦେଲ୍ କିନି ଦଲି କରି ରଖା ହେଇଥିଲା ଇଟା ଗଞ୍ଜ ଥି, ବେଲେ ନା ପାଛ୍ରି ଥି ଯେ ଇଟାକେ ପାଛ୍ରି କରି ଇହାଦେ ଲଗାମି ବୋଲୁଛେଁ। ଇଟା ପାଛ୍ରି ପୁଛ୍ରା ଦେଲି ଆଉ ତାପରେ କିନି ଇଟା ଯେତେ ଲଗାବାର୍ କଥା ନାପି କରି ଇହାଦେ ଇଟା ଦେଲ୍କେ ଲଗେଇଦେମି। ଆଉ ଇଟା ଟିକେ ଢଲାବାର୍ ଲାଗ୍ସି ଘରର୍ ଦେଲ୍ ଏ କିନି। ତ ଇଟାକେ ଦେଲ୍କେ ଇହାଦେ ଧୁଇମି ଆଉ ଢଲେଇ କରି ଲଗାମି। ଦେଖୁନ୍, ଇଟା ପାଏନ୍ ବି ଗରମ୍ ହେଇଗଲାନ, ଦେଲ୍କେ ଲଗେଇନେଲି। ଆଉ ତାପରେ ଇଟା ଭାତ୍ ବି ହେଇଗଲା ଯେ ଭାତ୍କେ ବି ଗାଲିଦେଲି। ଆଉ ଇଟା ଦେଖୁନ୍, ସେମି ଇଟା ବାଛୁଛୁଁ ଆମେ ତରକାରୀ ବନାବାର୍ ଲାଗି। ଆଉ ଇଟା ଦେଖୁନ୍, ନାନୀମାନେ ଆସିଛନ୍। ନାନୀମାନେ ବେଲେ ଆମର୍ ଇ ଖଲାବାହାଲର୍ ନାନୀ ଗୁଟେ ଆସିଛନ୍, ଆଉ ଆମର୍ ଇ ପାସର୍ ଘରର୍ ନାନୀ ଆସିଛନ୍। ତାକର୍ ଘରକେ ଆମେ ଆନା ଜାନା କରସୁଁ ଘରର୍ ବାଗିର୍। ବେଲେ ଏଟା ନାନୀ ଆସିଛନ୍ ଯେ ଇଟା ସେମି ସଭେ ହେଇକରି ବାଛୁଛୁଁ ଇଟା। ଆଉ ନାନୀ ହେଟା ବିସ୍କୁଟ୍ ଆନିଥିଲେ ବେଲେ କିନି ହେଟା ନିନି ଫାଡ଼ି ଦିଅ ଯେ ଖେମି ବୋଲୁଥିଲା। ଆଉ ଇଟା ଗେହ୍ଲେଇ ହଉଥିଲା ସମକିରର୍ ସାଙ୍ଗେ। ଆଉ ହେନ୍ତା କଥାବାର୍ତ୍ତା ହେଇ ହୁଆ କରି ଇଟା ସେମିକେ ବାଛି ପକଉଛୁଁ। ଆଉ ନିନି ରକମ୍ ତ ନାଇଁ କହନ ଘେ। ଶାଗ୍ ଲାଗି ବିଚରି ଯେତେ ଉଷଦ ଯେ ଅଡୁଆଟା। ଧର୍, ଗୁଟେ ଧର୍, ଗୁଟେ ଧର୍। ଇଟା ଗାଏବେ, ଇହାଦେ ଖାଏବେ, ଲୋକ୍ ବା, ଗାଏବେ ଇହାଦେ। ହଁ, ହେଟା ବି ନେ। ଇଟା ମୁଇଁ ଖାଏମି କେଁ? ଇଟା, ଆର୍ ଇଟା ନି ଖାଏ। ଦେଖ ରେ ଲିମକା। ଇଟା ଖାଏମି ମାନେ, ଇଟା। ହଏ। ତାପରେ କିନି ଦେଖୁନ୍, ଇଟା ସେମି ବି ସିଝେଇ ଦେଇଥିଲି ଯେ ସିଝି ଯାଇଥିଲାନ। ଆଉ ସାନଟା ହେଟା ମସଲାକେ ବାଟି ଦେଇଥିଲା। ଆଉ କିନି ଏଛକା ସେ ସେମି ତୁନ୍କେ ପିଠଉ ଦେଇକରି ରାନ୍ଧମା। ଦେଖୁନ୍, ଆପଣମାନେ ହେନ୍ତା କେଭେ ରାନ୍ଧିଛନ୍ କି କେନ୍ତା ଯେ ବତାବେ। ଆଉ ବହୁତ୍ ବଢ଼ିଆ ଲାଗ୍ସି। ଥରେ ହେଲେ ଟ୍ରାଏ କରି ଦେଖବେ। ଦେଖୁନ୍, ଇଟା ତେଲ୍ ଦେଇଦେଲି, ସୁର୍ଷୋ ଦେଇଦେଲି ଆଉ ମସଲା ଦେଇକରି ଇଟା ଭାଜୁଛେଁ। ତାପରେ କିନି ମସଲା ଟିକେ ଭାଜି ହେଇଗଲା ପରେ ହଲ୍ଦିକେ ଦେଇଦେଲି। ଆଉ ଇଟା ଫେର୍ ତାପରେ ବଢ଼ିଆ କରି ମସଲାକେ ଭାଜିଦେଲି। ଆଉ ମସଲାଟା କିନି ପୁରା ଭଲ୍ କରି ଭାଜି ହେଇଯିବା, ଯେନ୍ତା ମସଲାରୁ ସବୁ ତେଲ୍ ଛାଡ଼ି ନେବା କି। ତାପରେ ହେତି ପାତଲ୍ଘଣ୍ଟା ଦେଇନେଲି। ଆଉ ପାତଲ୍ଘଣ୍ଟା ଟିକେ ସିଝବା ବୋଲିକରି ଖାଲି ପାତଲ୍ଘଣ୍ଟାର ହିସାବରେ ନୁନ୍ ଟିକେ ଦେଖୁନ୍ ଦେଇଦେଲି। ଆଉ ପାତଲ୍ଘଣ୍ଟା ଥି ନୁନ୍ ଟିକେ ଦେଲେ ସିଝସି। ଇଟା ଦେଖୁନ୍, ନାନୀମାନେ ବସିକରି କଥା ହଉଛନ୍। କୁବି ଶାଗ୍ ଫେର୍ କାଟିଛନ୍ ଆଉ କର୍ଲା ଦୁଇଟା ଛୋଟ୍ ଛୋଟ୍ଟା ସେ ଦେଶୀ କର୍ଲା ଆନିଥିଲେ ଯେ ହେଟା ବି କାଟୁଛନ୍ ଭାଜବାର୍ ଲାଗି। ଆଉ ଇଟା ଦେଖୁନ୍, ମୋର୍ ପାତଲ୍ଘଣ୍ଟା ଇଟା ସିଝିଗଲା ବେଲେ ସେଟାକେ ପୁରା ଭଲ୍ କରି ବିଲେଇ ନେଲି। ଇଟା ବିଲେଇ ନେଲି ଦେଖୁନ୍। ଆଉ ତାପରେ ରେଡି ହେଇଗଲା କି ଛାନି ଛାନି କରିକିନି ଇଟା ସେ ସେମି ଆଉ ବେଗନ୍କେ ଦେଇ ନଉଛେଁ। ଆଲୁ ନା ଦେଇନ ସେମିଥି, ଖାଲି ବେଗନ୍ ଗୁଟେ ଆଉ ସେମି ଏ। ଇଟା ସବୁକେ ଦେଇନେମି ଆଉ ଇହାଦେ କିନି ତାହାକେ ବଢ଼ିଆ କରି ମେସେଇ ନେମି ମସଲା ସାଙ୍ଗେ। ସଭେ ଯାହାର୍ ହିସାବେ ସେ ସବୁ ବହୁତ୍ ପ୍ରକାରର ରାନ୍ଧସନ୍ ତୁନ୍ ଶାଗ୍କେ। ବାକି ଏନ୍ତା ଥରେ ବନେଇକରି ଦେଖବେ ପିଠଉ ବେସାର୍ ଦେଇକରି, ଆଉ କେନ୍ତା ଲାଗ୍ଲା ଯେ ବତାବେ। ଦେଖୁନ୍, ଇଟା ସେମିରେ ଯେତେ ଲାଗ୍ବା କିନି ନୁନ୍ ଦେଇନେଲି ଆଉ ବଢ଼ିଆ କରି ବିଲେଇ ନେଲି। ତାପରେ କିନି ଇଟା ସେ ଅଲୁଆ ଚଉଲ୍ ଆଉ ଚଟନି ପତର୍କେ ଇଟା ବାଟି ଦେଇଥିଲା, ବେଲେ ହେଟାକେ ଇଟା ଇହାଦେ କିନି ଦେଇନେଲି ଦେଖୁନ୍, ଆଉ ତାହାକେ ଭଲ୍ କରି ମେସେଇ ନେମି ଟିକେ, ଏନ୍ତା 2-3 ମିନିଟ୍ ତାହାକେ ଟିକେ ଭାଜ୍ମା। ତାପରେ କିନି ସେଥି ଯେତେ ଦରକାର୍ ସେଥି ପାଏନ୍ ଦେଇନେଲି, ଆଉ ଇଟାକେ ଟିକେ ଫୁଟବାର୍ ଲାଗି ଟିକେ ଛାଡ଼ିନେମା, ବେଲେ ଯେନ୍ତା ସିଝବା ସେ ପିଠଉ ଆଉ ସବୁ ମେସବା, ପିଠଉ, ସେମି, ମସଲା ଯେନ୍ତା ସବୁ ମେସବା। ଦେଖୁନ୍, ଇଟା ମୋର୍ ସେମି ତରକାରୀ ଇଟା ହେଇଗଲା। କେନ୍ତା ବଢ଼ିଆ ଦିଶୁଛେ ଦେଖୁନ୍, ପୁରା ଏକଦମ୍ ପରଫେକ୍ଟ ବନିଛେ। ଇଆଡ଼େ କିନି ତରକାରୀ ହଉନ୍ ହଉନ୍ ଇଟା ତାର୍ ଦାଦା ଆସ୍ଲେ, ଆମର୍ ନିନିର୍ ଦାଦା ଡ୍ୟୁଟିନୁ, ବେଲେ କିନି ମତେ ଦୁଲି ଦୁଲି ନିଅ ବଏଲା, ଆଉ ଦୁଲି ଦୁଲି ନେଲେ କିନି ଶୁଇ ପଡ଼ଲା। ତାର୍ ମା ମନ୍ ସକାଲେ ଶୁଇବାର୍ ସେ 11, 11:30 ବଜେ, ଆଉ ତାହାକେ ହେତ୍କି ବେଲ୍କେ ଶୁଇ ନେଲେ କିନି ଆଉ ଦୁଇପହରେ ଶୁଏ ନାଇଁ। ଆଉ ଇଟା ଦେଖୁନ୍, ତାର୍ ଦୁଇପହର ନାଟ୍ ଇଟା ଏନ୍ତା ଚାଲିଥିବା ନ, ଇନର୍ ଜିନିଷ୍ ସେନ, ସେନର୍ଟା ସେନ, ଆଉ ଦୁଆରେ ବୁଲୁଥିବା। ଇଟା କିନି ନୁନି ଶୁଇଛେ ଇହାଦେ ଝୁଲଝୁଲୁ, ଆଉ ମୁଇଁ ଇଟା ରଏବାର୍ ଦିନର୍ ଝୁଲଝୁଲୁ ଇଟା ଭଏସ୍ ଓଭର୍ ଦଉଛେଁ, ଆଉ ସେ ଶୁଇଛେ। ତ ଭିଡିଓଟା ତ ଦେଖଲେ, ପ୍ଲିଜ୍ ଭିଡିଓଟା କେନ୍ତା ଲାଗଲା ଯେ ବତାବେ, ଲାଇକ୍ କରବେ ଆଉ କମେଣ୍ଟ ବି କରବେ। ଆଉ ଭିଡିଓ ମୁଇଁ ଏତ୍କି ଏଇଟା ବନେଇଛେନ, ତ ଭିଡିଓକେ ଇନ ରଖ୍ଲି। ଟାଟା।